ବଢ଼ିଆ ଭାଗ କରିଛନ୍, ଦୁର୍ଲା ନଚାଲାଟା ଦେଖ। ଆର୍ ଇଟା ଆମକେ ଚଉଲ୍ ଦେଇଛନ୍, ଲିଆ ଦେଇଛନ୍, ଆର୍ 1000 ଟଙ୍କା ଦେଇଛନ୍। ଦୁର୍ଲା ନଚାଲୁଁ ଯିନେ କେ। କାହାକେ ବି ନି କହୁନା, 1000 ଆମେ ନି ଯିମୁ ନା। ଆମେ VIP ନାଇଁ ସେ ହୋ ନାନୀ। ଇ ଚଉଲ୍ ଭୋଜି କରମୁ କେ? ଇ ଚଉଲ୍ ଭୋଜି କରମୁ? ପଇସା ଦେଇଛନ୍ ଦୁର୍ଲା ନଚାଲାଟା। ରୋଷଣୀ ଯାତ୍ରା ବାହାରଲେ। ଦୁର୍ଲା ନଚି ସାରଲା ପରେ ଗୁଧା ପଧା କରିଦେଲେ। ତାର୍ ପରେ ନିକେ ଇଟା ରୋଷଣୀ ଯାତ୍ରା ବାହାରିଲେ ନା। ଇଟା ମାମୁଁ ଘରର୍ ସବୁ ପିନ୍ଧିଛନ୍। ଚପଲ ଠାନୁ ଷ୍ଟାର୍ଟ କରି କରି ଛତା ତକ୍ ସବୁ ମାମୁଁ ଘରେ ରୂପାର୍ ପଇତା ଆନସନ୍। ଯାର୍ ଯଦି ସୁବିଧା ହଉଛେ ସୁନାର୍ ପଇତା, ସୁନାର୍ ଚେନ୍ ବି ଦେସନ୍। ହେଲେ ଏବେ ଯେନ୍ତା ରେଟ୍ ହେଲାନା, ଏତେ କିଏ ବି ହେତ୍କି ନାଇଁ କରିପାରବାର୍ ନା। ଆଗେ ସବୁ ହେନ୍ତା କରୁଥିଲେ। ଆଉ ଏବେ ଇଟା ଦୌଡ଼ିବେ, ତିନିଟା ଗାର୍ ଟାଣା ହେବା, ସେ ଗାର୍ ପାଖେ ମାମୁଁ ମାନେ ଠିଆ ହେଇଥିବେ, ଏମାନେ ଦୌଡ଼ିବେ। ଦୌଡ଼ିଲା ବେଲେ ଯଦି ଗାର୍ ଯିଏ ଡେଗି ଦେସି, 14 ବର୍ଷ ବନବାସ ହେଇଯାଏସି। ତ ଇଟା ଦେଖନ୍, ତିନିଟା ଗାର୍ ଇ ସାଇଡ୍ ଟାଣା ହେଲେନା, ସେ ସାଇଡ୍ ଜଗନ୍ନାଥ ଅଛନ୍। ଏବେ କାନେନେ ମନ୍ତ୍ର ପଢ଼ବେ ବ୍ରାହ୍ମଣ, ତାପରେ ଦୌଡ଼ କହେବେ, ସେ ଦୌଡ଼ିବେ। ଇନେ ଫିର୍ ବନ୍ଦାପଣା କରବେ, ସରବତ ପିଇବାର୍ ଲାଗି ଦେଇକରି ଘରକେ ନିକରି ଯିବେ। ଘରକେ ନିକରି ଯାଇକରି ଫିର୍ ମା ମାନେ ମୁହଁ ଜୁଇସନ୍ ଇଟା ବ୍ରତରଟା। ମୁହଁ ଜୁଇ ସାରଲା ପରେ ଫିର୍ ଥରେ ନେବେ, ବର ବେଶ ହେବେ, ଫିର୍ ଥରେ ବ୍ରତରଟା ସରଲା ସେଟା। ତାପରେ ମ୍ୟାରେଜର ଲାଗି ଯେନ୍ ନିକେ କପଡ଼ା ଆନିଥିବେ, ସେଟା ନିକେ ସେ ମ୍ୟାରେଜର ଲାଗି ପିନ୍ଧବେ। ତାପରେ ଫିର୍ ମୁହଁ ଜୁଇବେ, ଆଉ ଫିର୍ ମ୍ୟାରେଜର ଲାଗି ବରାତି ବାହାରବେ। ଏନ୍ତା ଥିସି ଆମର୍ ପାଇକ୍ କାଷ୍ଟର ପିଲାମାନକର୍ ମ୍ୟାରେଜ୍। ଆଉ ଯେନ୍ ମାନେ ବ୍ରତ ହେଇ ସାରିଛନ୍ ନା ବେଲେ ଖାଲି ଗନ୍ସା ଗୁନ୍ସି କରି ଦେଇକରି ଯେନ୍ତା ମ୍ୟାରେଜ୍, ପ୍ଲେନ୍ ମ୍ୟାରେଜ୍ ହେସି ସବକର୍ କାଷ୍ଟ ନେ ହେନ୍ତା ହେସି। ବାକି ଯେନ୍ ମାନେ ବ୍ରତ ନାଇଁ ହେବାର୍ ବେଲେ ନିକେ ସେମାନେ ପହଲା ଦିନେ ଶ୍ରାଦ୍ଧ ହେସି, ସେକେଣ୍ଡ ଦିନ ଠାନୁ ଏକ କର୍ମରୁ ଛଅ କର୍ମ ସରସି, ଥାର୍ଡ ନମ୍ବର ଦିନେ ନଅ କର୍ମ ସରସି, ରୋଷଣୀ ଯାତ୍ରା, ତାପରେ, ନାଇଁ ସରି, ଫାର୍ଷ୍ଟ ନିକେ ଭିକ୍ଷା ମାଗି ଯାଏସନ୍, ତାପରେ ରୋଷଣୀ ଯାତ୍ରା, ତାର୍ ପରେ ଫିର୍ ମୁହଁ ଜୁଆ, ଫିର୍ ଥରେ ମୁହଁ ଜୁଇବେ ଆଉ ବରାତି ବାହାରବେ, ଫିର୍ ମ୍ୟାରେଜ୍ ହେସି। ଏନ୍ତା ଆମର୍ କାଷ୍ଟର ମ୍ୟାରେଜ୍। ଆଉ ଆପଣମାନକେ ଯଦି ଆମର୍ କାଷ୍ଟର ମ୍ୟାରେଜ୍ ଭଲ୍ ଲାଗଲା ବେଲେ କମେଣ୍ଟରେ ଜଣାବେ। ଆଉ ମୁଇଁ ଭୋଜିରଟା ନେଇ ଦିନା ବେଲେ ପାର୍ଟି ଯେନ୍ ଦିନ ଥିସି ସେ ଦିନଟା ଆଉ ନେଇ ଦିନା। ଇଟା ତାଙ୍କର୍ ମାମୁଁ ମାଇଁ ଏବେ ଇନେ ବନ୍ଧାପଣା କରୁଛନ୍ ଆଉ ଘରକେ ନିକରି ଯିବେ। ଖାଲି ମୁଇଁ ବରାତି ଯିବାର୍ ତକ୍ ହିଁ ଦେଇଛେଁ। ଆଉ ଇଟା ଦେଖନ୍, ଜଗନ୍ନାଥକେ ଏବେ ନିକରି ଯାଉଛନ୍ ସଭେ। ଏବେ ବଜା ବାଜୁଛେ, ସବ୍ ବୁହି କରି ନେବେ, ସେନେ ନାଚାନୁଚି ଟିକେ କରବେ, ଘରକେ ଫିର୍ ପହଞ୍ଚି ଯିବେ। ଏବେ ଦେଖନ୍। ଏବେ ମୁହଁ ଜୁଇବେ, ବରାତି ବାହାରବେ ଏବେ। ଇନେ ଜୁଇବେ ନା? ଉଠ ନୁ ଗୋ। ତାଙ୍କର ଚପଲ। ଏବେ ଇଟା ଦେଖନ୍, ମୁହଁ ଜୁଆ ଏବେ ସରିଯିବା, ତାପରେ ବରାତି ବାହାରି ଯିବେ। ଆଉ ଲାଞ୍ଜିଗଡ଼ ଯିବେ ଜୁନାଗଡ଼ରୁ ବରାତି, ତ ଟିକେ ଲେଟ୍ ହେଇଯାଏସି ପହଞ୍ଚିବାର୍ ଲାଗି। ଇନେ ଲେଟ୍ରେ ବାହାରସନ୍, ରୋଷଣୀ ଯାତ୍ରା ବି ଲେଟ୍ ହେଇଯାଏସି। ମେଠପେନ୍ ଆନିଗଲା ବେଲେ ତ ଯେନ୍ତା ନାଚସନ୍ ଯେ ହେତିରେ ଏଖା ଅଧା ଟାଇମ୍ ଭାଗି ଯାଏସି, ହେଥିର୍ ଲାଗି ପୁରା ବରାତି ଲେଟ୍ ହେଇଯାଏସି। ଆଉ ଆଜିଠାରୁ ଜଗନ୍ନାଥକେ ବହୁତ ନୀତି ନିୟମ କରବାକେ ପଡ଼ବା। ଇ ବ୍ରତର ଲାଗି 3 ଦିନ ପୁରା ଉପାସ, ତାର୍ ସାଙ୍ଗେ ହେତ୍କି ବିଧି ବିଧାନ ନଅ କର୍ମରେ ପୁରା ପୂଜା ପାଠ ହେଇକରି ପଇତା ପିନ୍ଧା ହେଇଛେ। ତ ଯେନ୍ ପିଲାମାନେ ଆମର୍ କାଷ୍ଟରେ ଆଗରୁ ବ୍ରତ ହେଇଥିସନ୍, ସେମାନେ ବି ପଇତାର ନିୟମ କରବାକେ ପଡ଼୍ସି, ମ୍ୟାରେଜ୍ ନେଇ ହେଇଥିଲେ ବି। ପୁରା ଅଧା ବିହା ସରି ଯାଇଥିସି ନା ବେଲେ ଚଲେ, ଯେନ୍ ମାନେ ଖାଲି ବ୍ରତ ହଉଛନ୍ ବେଲେ। ଆଉ ଯେନ୍ ମାନେ ବ୍ରତ ସାଙ୍ଗେ ମ୍ୟାରେଜ୍ କରୁଛନ୍ ବେଲେ ତ କେନ୍ତା କରମୁ? ତମର ମାଇକେ ପୋଲିସକେ ଦେମୁ କାଁ? ଯେନ୍ତା କରୋ। ହେଁ? ନାଇଁ, ଭିଡିଓ ବନଉଛେ। ବରାତି ସେ ଯାଇ ସାରିଲା ପରେ ଇଟା ଆମେ ତରକାରୀ ଖାଇମୁ। ସକାଲେ ମାଂସ ଭାତ ଖାଇଲୁ ନା ଗୋ? ଭଲ୍ ହେଲା ନା ସକାଲର ମାଂସ ବି। ଆର୍ ନାଚା ଗୁଟେ, ଆମର ମଇଲେନ୍ ଶାଶ୍ ନାଚିଛନ୍ ନି କେଁ? ନାଇଁ ଗୋ, ମଇଲେନ୍ ଶାଶ୍ ହେବ କି ମଲେନ୍ ଶାଶ୍ ଗୋ? କେନ୍ଟା ହେବ? ମଲେନ୍ ଶାଶ୍ ଇଟା, ହଁ। ମାଉସୀ ନେ ସେ, ମଲେନ୍ ଶାଶ୍। ଆର୍ ଇଟା ଶାଶ୍ ଆସନେ ଏବେ। କାଟିଦେବି। ହେଁ? ଆମେ ତ କାଁଟା ଯେ ଜିନ୍ଦା ଘର, ସେ ରେଖାର ବହିନ ଗୁଟେ ପୁନି ମତେ ନେଇ ଚିହ୍ନି ଦଉଛୁ, କେନ୍ଟା ଆମର ବଡ଼, କେନ୍ଟା ଆମର ଝି ବୋଲଛେ, ଆର୍ ସେ ଗୁଟେ ଭିତରେ। ଇ କଢ଼େଇ ନେ। ତମେ ସେ ଦେଭୋଗର କଥା ହେସ କେଁ? ଡାଲ ତ ନିକଲି ଯିବ। ତମର ହେନେ ଦେଭୋଗ କିଆ କଥା ହେସନ୍? ହଁ। ହଏ ତ, ହେଟା ତ କେନ୍ତା ସେ ନିକଲି ଗଲା, ତାପରେ ସବୁ ହିନ୍ଦୀ ୱାର୍ଡ। ହଁ। ହଁ। ମୁସ୍କାନ ଆର୍ ବାବୁ ଷ୍ଟେଜ୍ ନେ ଆଜି ଠାରୁ ଚାଲିଛେ ଫଟୋ ଉଠା ଉଠି ଦୁଇ ଭାଇ ଭଉଣୀର। ଇନେ ଶୁଇବାର ବ୍ୟବସ୍ଥା ଏନ୍ତା କରାହେଇଛେ କେଁ? କାଲି ଷ୍ଟେଜ୍ ଉପରେ ଶୁଇଲେ କି ସବେ? ମମିର କାମ ଚାଲିଛେ। ଝାଡୁ ଧରି ବିହା ଘରେ ତମେ ଝାଡୁ ନାଇଁ ଧରବ, କେନ୍ ଧରବା? ହେଇ ଦେ, ତମେ ହେନ୍ତା କରୁଛ ତ ଆର୍ ଲୋକ୍ ଜାନିଯିବେ। ଜାନି ତ ସାରଲେ ନା, ଏତ୍କି ସଫା କରି ସାରଲେ ନା ବିଚରି, ତାକର ମୁଡ଼େ ସବୁ। ସବେ ବରାତି ଗଲା ପରେ ଇଟା ଆମେ ଦୁଇ ଜଣ ବସିକରି ବନଉଥିନୁ ଦୀପ୍। ଇ ଦୀପ୍ ବେଲେ ଅଟାର ଦୀପ୍ ବନଉଥିନୁ, ଏଥିରେ ମୁଜ୍ ଉଇବେ। ଆଗେ ସବେ ଏନ୍ତା କରୁଥିଲେ, ତ ସୋର୍ କଲେ କିଏ ଗୁଟେ ବନେଇ ଦିଅ, ମୁଜ୍ ଉଇଲା ଟାଇମ୍ ନେ ଆମେ ଇଟା ଦୀପ୍ ଜଲାମୁ ନା କହେଲା। ଆମେ ତ ଆର୍ ନାଇଁ ଖାଉଁ ନା, ଖେଦେମୁ ଆର୍ ପଲାମୁ। ଆଉ କାଲି ସକାଲେ ଅଛି ଭୋଜି, ଆଉ ଭୋଜିରେ ମାଂସ, ଦାଏଲ୍, ଖଟା, ପାଏସ୍, ପନିର୍, ବହୁତ ଗୁଡ଼ା ଆଇଟମ୍ ହେଇଥିଲା। ବାକି ମୁଇଁ ସେନର୍ ଭିଡିଓ ବି ବନେଇ ନି ପାରି, ଆଉ ଭୋଜି ଦିନ ମୋର୍ ଦେହି ଟିକେ ବି ଭଲ୍ ନାଇଁ ଥାଇ, ତ ମୁଇଁ ଭୋଜି ବି ଆଟେଣ୍ଡ ନାଇଁ କରି, ମତେ ଘରକେ ପଠେଇ ଦେଇଥିଲେ ଖାଇବାର୍ ଲାଗି ଟିଫିନରେ। ଆଉ ଆପଣମାନକେ ଯଦି ଭିଡିଓ ଭଲ୍ ଲାଗଲା ବେଲେ କମେଣ୍ଟରେ ଜଣାବେ। ନାଇଁ କରବ। କିଏ ଗୋଟେ ବନବା ଯେ, ଟୁକେଲ ମାନେ, ପିଲା ମାନେ ଟୁକେଲ ବସିଛନ୍ ମିଶିକରି। ତମର ଭେନେ ପାଖେ ତ ବସିଛ। ହେଁ, ଦେଖସ, ଲାଇକ୍ ତ ନାଇଁ କର ଯେ। ଭଲ୍ ଲାଗ୍ସି କେଁ ଭିଡିଓ? ସେୟାର ବି କରିଦେବ ନୁ ଟିକେ। ଖୁବ୍ ଲୋକ୍ ଦେଖସନ୍ ମୋର୍ ଭିଡିଓ ଏନ୍ତା ହେଲେ। କିଏ ଜାନେ, ଏଇ ବି ବୋଲଛେ, କାର୍ଡ ଆନବି ଆର୍ ଦେବି, ହେନ୍ତା ହେଲେ ଗୋ, ତମର ବୁଢ଼ୀ ଘରେ ମୋର୍ ଝି ଠକିଥିଲେ।